ଉଡ଼ାବାର୍ ଲାଗି ବଦନାମ କରୁଛନ୍। ଦୋସ୍ତ, ଚୁନି ବଗର୍ତ୍ତି ଟିମ୍ ବାଲେ ଭିଡିଓରେ କହୁଛନ୍ ଯେ ଭିଡିଓ କଟ୍ କଟ୍ କରି କାଟି ଦଉଛନ୍ ଆରୁ ଭାଇରାଲ କରି ଦଉଛନ୍ ବୋଲଛେ। ଚୁନି ବଗର୍ତ୍ତି ନି କହି ବୋଲଛେ। ଚୁନି ବଗର୍ତ୍ତି ନି କହିଥିଲେ ଆମେ ଆର୍ ଭିଡିଓ ବନାତୁ? ତାମାନେ ନିଜେ କହୁଛେ ଯେ ମୁଇଁ ଅର୍କେଷ୍ଟ୍ରା ଇନକେ କରିଛେଁ କାଁ ବୋଲଛେ। ଚାଲ ତ ଦୋସ୍ତ, ତାର୍ ଭିଡିଓଟେ ଦେଖମା, କହିଛେ କି ନି କହିଛେ। ଭାଇ, ତମକେ ଯଦି ସମ୍ବଲପୁରୀ ଗାନା ଶୁନବାର ଥିଲା, ଅର୍କେଷ୍ଟ୍ରା ନାଇଁ ଆନଲ? ତମକେ ଯଦି ସମ୍ବଲପୁରୀ ଗାନା ଶୁନବାର ଥିଲା, ଅର୍କେଷ୍ଟ୍ରା ନାଇଁ ଆନଲ? ଦେଖଲ ଭାଇମାନେ, ନିଜେ କହୁଛେ କି ନି? ତାମାନେ ନିଜେ ତ କହୁଛେ। कहना क्या चाहते हो? ସମ୍ବଲପୁରୀ ଶୁନବାର ଥିଲା ତ ଅର୍କେଷ୍ଟ୍ରା କାଏଁ ନି ଆନଲ ବୋଲେ। समझ रहे हो? ଅର୍କେଷ୍ଟ୍ରା ବି ଆନି ପାରଥିତେ। ତୁଇ ସମ୍ବଲପୁରୀ ଡରରେ ନି ଗଉଥିଲା, ପବ୍ଲିକ ଆର୍ ତତେ ଗା ବୋଲତେ କେ? ପବ୍ଲିକ ଲାଗି ତୁଇ ହେ। बाप को भेज, तेरे बस की बात नहीं। ଆମର୍ ଲାଗି ବୋଲି ତୁଇ, କାଏଁ କରି ଆମେ ତତେ ନି ଡାକଲେ ତୁଇ ଆର୍ ଡଁଡ଼ କରି ପାରତୁ? ଆମେ ଗା ବୋଲଦେଲି, କାଣା ହେଇଗଲା? ତୁଇ ଡଁଡ଼ରେ ସମ୍ବଲପୁରୀ ନି ଗଉଥିଲେ ଆର୍ ତତେ ଆମେ ଗା ବୋଲତୁ କେ? ଏବେ ପ୍ରମୋସନ କରିଦେବୁ, ମହାଭାରତ ଶୁନଉଥିବୁ, ହେଥିର୍ ଲାଗି ଗିର୍ଜି ଗଲୁ, ଗା ବୋଲଦେଲି। ସମ୍ବଲପୁରୀ ଗଉଛେ କି ନି ଗାଏବାରେ, ତାମାନେ ଦେଖ ତ ଭିଡିଓଟେ ଦେଖ। अभी मजा आएगा ना भिड़ू। रुको जरा, सबर करो। ଯୁଗର ପିଲା ଟୁକେଲ ପାଗଲ ହେଲେନ, ଜଲି କରି ଦେଖି କରି ଦେଉଛନ୍ ମନ। କଲି ଯୁଗର ପିଲା ଟୁକେଲ ପାଗଲ ହେଲେନ, ପୁରା କଲା ଦେଖି କରି ଦେଉଛନ୍ ମନ। ଇ କଥା ସବକୁ ଜନା, ଆର୍ କାଣା କହେମି ସୁନା, ଇ କଥା ସବକୁ ଜନା, ଆର୍ କାଣା କହେମି ସୁନା, ଇଟା ଲଙ୍ଗ ଲାଇଫ ନୁହେ, ଦିଲ ଭାଙ୍ଗୁଥିସି ନ। ଏ ପିଲା ଅଛେ ଗୋ ଯାଦୁ, ଥରେ ଦେଖିଦେଲେ ମତେ ମା ଭୁଲି ପାରୁ। ଦୋସ୍ତ, ଦେଖି ପାରୁଥିବ ଭିଡିଓ, ସମ୍ବଲପୁରୀ ନି ଗାବାର୍, ସମ୍ବଲପୁରୀ ଗଉଥିସି ଆର୍ କାଁ ହେଲା ଯେ ବିଗିଡ଼ିଯିସି। ତାକର୍ ଟିମ୍ ବାଲେ କହୁଛନ୍ ଯେ ବିଲକୁଲ ପୁରା ବାବଦ ମୁଁ କହିନି। ଆର୍ ଗୁଟେ କଥା, ଏଟା ଯେନ୍ କଟ୍ କରିକି ଭିଡିଓ, ଏখানে ବହୁତ କଥା କହୁଛନ୍ ସେମାନେ, କିନ୍ତୁ କଟ୍ କରିକି ଭିଡିଓଟା ଭାଇରାଲ କରୁଛନ୍, ନିଜର ଚ୍ୟାନେଲରେ ଭ୍ୟୁ ଆସବା। ଆଉ ଚୁନି ବଗର୍ତ୍ତି ସମ୍ବଲପୁରୀ କି ଆସି ଏନ୍ତା କରୁଛି, ଆକ୍ଚୁଆଲି ଭିଡିଓ अच्छा, हमको सिखा रिया है। କଟ୍ କଟ୍ କରି କରିଦେଉଛନ୍, ଭ୍ୟୁ ପାଇବାର ଲାଗି ଭାଇରାଲ କରୁଛନ୍ ବୋଲଛେ। ନା ସେ ଭାଇମାନେ, ନିଜେ ନି କହିଥିଲେ ଭିଡିଓ ଆମେ ବି ନି ବନାତୁ, ନିଜେ କହିଛେ ବୋଲିକରି ଭିଡିଓ ବନାବାର ପଡୁଛେ। ହେନ୍ତା ଟା ମାନେ ଷ୍ଟେଜ୍ ଉପରେ ନି କହିବାର କଥା। अच्छा, हमको सिखा रिया है। ନି ପଛେ ଗେଇଥିତା ନି କହିବାର କଥା। ପବ୍ଲିକ ଗା ବୋଲବେ, ତାମାନେ ନି ପଛେ ଗେଇଥିତା, ପବ୍ଲିକ କହିବାର ଅଧିକାର ଅଛି। से दूर रहना चाहिए, हैं? अबे पढ़ाई लिखाई में ध्यान लगाओ, IAS YAS बनो और देश को संभालो। କାଏଁ କରି ପବ୍ଲିକ ଡାକିଛନ୍, ପବ୍ଲିକ ଡାକିଛନ୍, ତାମାନେ ସମ୍ବଲପୁରୀ ଗାଏସି ଡଣା ବୋଲିକରି ପବ୍ଲିକ କହେଲେ, ତାମାନେ ନି ପଛେ ଗେଇଥିତା, ହେନ୍ତା ନି କହିବାର କଥା। ତମେ ଭାବୁଛ ଅଲଗା, ତାମାନେ ନିଜେ କହିଛେ ବୋଲିକରି ଭିଡିଓ ବନାବାର କେ ପଡଲା। ଦୋସ୍ତ, ଭିଡିଓ କେନ୍ତା ଲାଗଲା କମେଣ୍ଟରେ ଜଣାବ। ଟିକେ ବି ଭିଡିଓରେ ଭୁଲ ଭୁଲା ହେଇଥିବା ବେଲେ କ୍ଷମା କରବ। ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଚ୍ୟାନେଲକୁ ସବସ୍କ୍ରାଇବ କର। ଫେର୍ ମିଲମା ନୂଆ ଭିଡିଓ କେ ସାଥ, ଦେଖା ହମା, ବାଏ।